ଜୁହାର, ଜୟ ମା ସମଲେଇ। ଆପଣ ସଭେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବେ। ତ ମୁଇଁ ଆସିଥିଲି କୁଲିଆମାଲ ପାର୍କକେ। ଆପଣ ଯଦି ଆସବାର୍ ଲାଗି ଚାହୁଁଛନ୍ ବେଲେ ଝାରସୁଗୁଡ଼ାରୁ ସିଧା ବଡ଼ଭାଲ ପଲେଇ ଆଇବେ, ବଡ଼ଭାଲନୁ ସମାଜସିଙ୍ଗାର, ସମାଜସିଙ୍ଗାରନୁ କୁଲିଆମାଲ ଭିଜିଟ୍ କରବେ। ଆଉ ହଁ, ମୋର୍ ଚ୍ୟାନେଲ୍ ଥି ଯଦି ଆପଣ ନୂଆ ଆସିଛନ୍ ତ ମୁଇଁ କହି ଦଉଛେଁ, ଇଠାନେ ସମ୍ବଲପୁରୀ ଭ୍ଲଗ୍ ଅପଲୋଡ୍ ହେସି। ଗେଟ୍ ଭିତରକେ ଗଲା ବାଦ ଇଠାନେ ଗଣେଶ ଭଗବାନର ମୂର୍ତ୍ତିଟେ ରଖାଯାଇଛେ। ଆଉ ଏତେ ସୁନ୍ଦର ଇ ପାର୍କଟା ଅଛେ, ଆପଣମାନେ ଯେତେ ଟେନସନ୍ ଥିବା ଇ ପାର୍କନେ ଆଇଲେ ସବୁ ଟେନସନ୍ ଭାଗିଦେବା। ତ ଆପଣ ଆସୁତ୍, କେବେ ଗୁଟେ ଟାଇମ୍ ବାହାର କରିକରା ଆପଣ ଫ୍ୟାମିଲିକେ ନେଇକରା ଆସୁତ୍। ଇଠାନେ ବହୁତ ବଡ଼ ଗାର୍ଡେନଟେ ଅଛେ, ଯେନ୍ଠାନେ କି ବିଭିନ୍ନ ପ୍ରକାର ଫୁଲ୍ ମାନେ ଫୁଟିଛେ। ଏତେ ସୁନ୍ଦର ଦେଖାଯାଉଛେ ଯେ ନି କହ। ମୋବାଇଲନେ ଏନ୍ତା ଦିଶୁଛେ ବେଲେ ଆପଣ ଇଠାନେକେ ଆଇବେ ବେଲେ କେନ୍ତା ଲାଗ୍ବା? ଆପଣ ଆସୁତ୍, ଆପଣଙ୍କର ଫ୍ୟାମିଲିକେ ନେଇକରା ଆସୁତ୍। ଆଉ ଇଠାନେ ବିଭିନ୍ନ ପ୍ରକାର ଶୋ ଗଛ୍ ମାନେ ଅଛେ, ଯେନ୍ଠାନେ କି ଆପଣ ବିଭିନ୍ନ ପ୍ରକାର ଫଟୋ ମାନେ ହେଇପାରବେ। କେତେ ସୁନ୍ଦର ଭାବରେ ଇ ପାର୍କର ନାଁ ଲେଖା ଯାଇଛେ। କେତେ କେତେ ସୁନ୍ଦର ଫୁଲ୍ ମାନେ ଫୁଟିଛେ, ଇ ପାର୍କର ସୁନ୍ଦରଟା ଆଉ ଟିକେ ବଢ଼େଇ ଦଉଛେ ଏ ବିଭିନ୍ନ ପ୍ରକାର ଫୁଲ୍ ମାନେ। ଭିଡିଓ ଯଦି ଭଲ୍ ଲାଗୁଥିବା ବେଲେ ଲାଇକ୍ ଗୁଟେ ଗୁଟେ କରିଦେବେ। ସେଥି କାଣା ହେବା କି ଆମର୍ ସମ୍ବଲପୁରୀ ଭ୍ଲଗ୍ ଭିଉଅର୍ସ ମାନକୁ ଭଲ୍ ଲାଗୁଛେ କହିକରା ଆମକୁ ମୋଟିଭେସନ୍ ମିଲସି। ସେଟା ଆମେ ଦେଖିକରା ଭ୍ଲଗ୍ ବନାସୁଁ। ଆଉ ଇଠାନେ ବନ୍ଧଟେ ବି ଅଛେ, ଯେନ୍ଠାନେ କି ଆପଣ ସିଢ଼ିନେ ବସିକରା ବିଭିନ୍ନ ପ୍ରକାର ଫଟୋ କ୍ଲିକ୍ କରିପାରବେ। ଆଉ ଇନେ ବ୍ୟାୟାମ କରବାର୍ ବି ସୁବିଧା ଅଛେ, ଯେନ୍ତା କି ମୁଇଁ କରୁଛେଁ। ଆଉ ବିଭିନ୍ନ ପ୍ରକାର ବ୍ୟାୟାମ କରବାର୍ ମେସିନ୍ ମାନେ ବି ଅଛେ। ଆପଣ ଇଠାନେ ବ୍ୟାୟାମ ବି କରିପାରବେ। ଆଉ ଇନେ ଫଟୋ ମାନେ ହେବାର୍ ଲାଗି ସୁନ୍ଦର ସୁନ୍ଦର ଡିଜାଇନ ଏଣ୍ଡ ଫନି ଡିଜାଇନ ମାନେ ବି ଅଛେ। ଆଉ ଇଠାନେ ଛୁଆମାନକର୍ ଲାଗି ଖେଲବାର୍ ଲାଗି ବି ସୁବିଧା ବି କରାଯାଇଛେ। ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ସେଥି କାଣା ହେବା କି ମୁଇଁ ଯେତେଗନେ ଆମର୍ ସମ୍ବଲପୁରୀ ଭ୍ଲଗ୍ସ ଅପଲୋଡ୍ କରବି, ହେତେଗନେ ଆପଣ ସବୁନୁ ପହିଲେ ଦେଖିପାରବେ। Bye bye.